ସୂର୍ଯ୍ୟ କେବେ ପଶ୍ଚିମ ଦିଗରେ ଦିନେ ଉଦୟ ହେଇଥିଲା, ସେଟା ଆମର ଦର୍ଶକମାନେ ପ୍ରଶ୍ନ କରୁଛନ୍, ଆର୍ ତୁମେ ସେଟା ବୁଝାବ। ଆର୍ କି ଯେନ୍ଟା ଅଛେ ତୁମର ଶାସ୍ତ୍ର ମତରେ ବୁଝେଇକିରି କହବ। ଆଚ୍ଛା, ଆଚ୍ଛା, ଠିକ୍ ଅଛେ, ଠିକ୍ ଅଛେ। ହଁ, ହଁ। ପଶ୍ଚିମ ଦିଗରେ। ପଶ୍ଚିମ ଦିଗରେ। କେବେ ସୂର୍ଯ୍ୟ ଉଦୟ ହୋଇଥିଲେ? ପ୍ରଶ୍ନ ଆଜ୍ଞା ପଚରିଛନ୍। ଆଚ୍ଛା, ଆଚ୍ଛା। ପୁରାଣେ ଯେନ୍ଟା ପ୍ରମାଣ ଅଛେ କହବ। ସେଟା କହମା। ଆମେ ପୁରାଣେ ଯେନ୍ଟା ପ୍ରମାଣ ଅଛେ, ହଁ, ହଁ। ବାଧ୍ୟ କହମା। ସିଓର, ସିଓର। ତେଣୁକରି କାଣା ହେଇଛେ ଜାନିଛ? କାଣା ହେଲା? ହେଁ? ହଁ? ଇଟା ପୁରାଣର କଥା ହୋ, ପୁରାଣର କଥା। ଦୂତୀ ଗୋ ଶୁଣ। ଆଚ୍ଛା, ଆଚ୍ଛା। ଗୋଟି ଗୋଟି କରି ମୁଇଁ ବୁଝେଇ କହେମି। ହଁ, ହଁ। ଶୁଣୁଥିବେ ଇ ପଣ୍ଡିତ ଜନ, ପଣ୍ଡିତ ଜନ। ଇଟା ପୁରାଣର କଥା ଗୋ, ପୁରାଣର କଥା, ଦୂତୀ ଗୋ ଶୁଣ। ଇଟା ପୁରାଣର କଥା ଗୋ, ପୁରାଣର କଥା, କହୁଛେ ଶୁଣ। କାଣା ହେଇଛେ ଜାନିଛ? କାଣା ହେଇଥିଲା ଗୋ? ହେ, ଚକ୍ରବ୍ୟୁହ କରିଲେ ଜାଣ। ଆଚ୍ଛା, ଆଚ୍ଛା। ହେ, ମହାଭାରତରେ ଗୁଟେ ପ୍ରମାଣଟେ ଅଛେ। କାଁ ବୋଲିକରି? ହେ, ଚକ୍ରବ୍ୟୁହ କରିଥିଲେ। ହଁ, ହଁ। ଆଗ ଚକ୍ରବ୍ୟୁହ କରିଲେ ଜାଣ, ଦ୍ରୋଣ ଗୁରୁ ଅଟେ ପ୍ରମାଣ, ଦ୍ରୋଣ ଗୁରୁ ଅଟେ ପ୍ରମାଣ। ସେ ଜାଗାକୁ ଯଦି ଅର୍ଜୁନ ଯେ ଯିବ, ଆଚ୍ଛା, ଆଚ୍ଛା। ସାକ୍ଷାତ ତାର ଗୋ ହେବ ମରଣ। ଏ ଶୁଣ ଶୁଣ ସଜନୀ, ଯାହା ପୁରାଣରେ ପ୍ରମାଣ, ଯାହା ପୁରାଣରେ ପ୍ରମାଣ। ଚକ୍ରବ୍ୟୁହ ଦ୍ରୋଣ ଗୁରୁ ନିର୍ମାଣ କଲେ। ଆଚ୍ଛା, ଆଚ୍ଛା। ସେ ଜାଗାକେ ତାଙ୍କର ବାପା, ବଡ ବାପା ଯୁଧିଷ୍ଠିରକେ ହଁ, ହଁ। ଏବଂ ଭୀମ, ତୃତୀୟ ପାଣ୍ଡବ ହଉଛନ୍ତି ଅର୍ଜୁନ। ଆଚ୍ଛା, ଆଚ୍ଛା। ଏମାନକେ ତାଙ୍କର କାକା ମାନକେ ବୋଇଲେ, ହଁ, କିଏ? ହଁ। ଅଭିମନ୍ୟୁ କହିଲେ। ହଁ, ହଁ। ଯେ ବାପା, ଇ ଚକ୍ରବ୍ୟୁହ ଯେ ନିର୍ମାଣ କରା ହେଇଛେ, ଆଚ୍ଛା, ଆଚ୍ଛା। ଇ ଚକ୍ରବ୍ୟୁହକେ ମୋର ଯିବାର ରାସ୍ତାଟା ମୁଇଁ ଜାନିଛେ। ଜାନିଛେ। କିନ୍ତୁ ସେନୁ ଫିରବାର ରାସ୍ତା ନାଇଁ ଜାନି ପାଇଲି। ତେଣୁକରି ହଁ, ହଁ। ପ୍ରଥମ, ଦ୍ୱିତୀୟ, ତୃତୀୟ ଏନ୍ତା କରି ଦ୍ୱାରପାଲ ମାନେ ଜୁଗେଛନ୍। ଆଚ୍ଛା, ଆଚ୍ଛା। ଜୟରଥ ବର ପାଇଛେ। ହଁ, ହଁ। ଯେ ଦିନକ ଲାଗି ଭୀମ, ଅର୍ଜୁନ, ନକୁଲ, ସହଦେବ କେହି ଯାଇ ନି ପାରନ୍। ଆଚ୍ଛା। ସବେ ଗଲା କିଏ? ଅଭିମନ୍ୟୁ। ଅଭିମନ୍ୟୁ ଚକ୍ରବ୍ୟୁହକେ ଖୋଲିକରି ପଳେଇ ଗଲା। ଆଚ୍ଛା, ଆଚ୍ଛା। ଆଗ ସପ୍ତରଥୀ ହୋଇଣ ଜାଣ, ତାକୁ ବଧ କରିଲେ ପୁଣ ରେ, ତାକୁ ବଧ କରିଲେ ପୁଣ। ସେ ସମୟରେ ହଁ, ହଁ। ଅର୍ଜୁନକେ କେତେ ବର୍ଷ ହଉଥିଲା? କେତେ ବର୍ଷ ହଉଥିଲା ଅଭିମନ୍ୟୁକେ? ଏ ଅଭିମନ୍ୟୁକେ। ହଁ, ଆଚ୍ଛା, ଆଚ୍ଛା। କେତେ ବର୍ଷ ହଉଥିଲା ଗୋ? ଅର୍ଜୁନକେ କେତେ ବର୍ଷ ହଉଥିଲା ଏବଂ ଅଭିମନ୍ୟୁକେ କେତେ ବର୍ଷ ହଉଥିଲା? ଆଚ୍ଛା, ଆଚ୍ଛା, କେତେ କେତେ ହଉଥିଲା? ପ୍ରଶ୍ନଟେ ଥାଉ। ଆଚ୍ଛା, ଆଚ୍ଛା, କାଲକେ କହେବେ। କାଲ ତ ଫେର ପ୍ରୋଗ୍ରାମ ଅଛେ। ଯେନ୍ ଟୁଡୁ ଆମର ଯେତେବେଲେ ଚକ୍ରବ୍ୟୁହ ହୋଇଥିଲା, ଆଜ୍ ଗୁଟେ ଓଟା ଅଫର ଛଡ଼ା ହଉଛେ। କାଲି ଯେନ୍ ଦଣ୍ଡ ନୃତ୍ୟ ହେବା, ସେମାନେ କହେବେ ଯେ ଗୁଟେ ଅଛେ। ହଁ, ହଁ। ଚକ୍ରବ୍ୟୁହ। କେତେଟା ଚକ୍ର ଆର୍ ତାର କେତେ ଆୟତନ ଥିଲା? ଆଚ୍ଛା, ଆଚ୍ଛା। ଚକ୍ରବ୍ୟୁହ ଯେ ନିର୍ମାଣ କରିଥିଲେ। ହଁ, ହଁ। ତାର ଚକ୍ର କେତେଟା ଥିଲା? ଆଚ୍ଛା, ଆଚ୍ଛା। ଚକ୍ରବ୍ୟୁହରେ କେତେଟା ଯୁଗୁଆ ଥିଲେ? ହଁ, ହଁ। ଏଇ ଜିନିଷଟା ଟିକେ ଆଇବାର କଥା ବୋଲ ତ। ହଁ, ହଁ। ତେଣୁ କରି କାଣା ହେଇଛେ ଜାଣିଛ? କାଁ ହେଇଛେ ଗୋ? ତ ତେଣୁ କରି ସପ୍ତରଥୀ ଅଭିମନ୍ୟୁକେ ମାରିଦେଲେ। ମାରିଦେଲେ। ପ୍ରତିଜ୍ଞା କଲା ଅର୍ଜୁନ। ଆଚ୍ଛା। ବେଲ୍ ନି ବୁଡ଼ବାର ଯାଏ। ଆଚ୍ଛା, ଆଚ୍ଛା। ଜୟରଥକେ ଯଦି ନି ମାରମି, ମୁଇଁ ନିଜେ ଅଗ୍ନିରେ ଝାସ ଦେମି ବଏଲା। ତେଣୁ କରି ଭଗବାନ କାଣା କଲେ? କାଁ କଲେ? ନିଜେ ସେହି କୃଷ୍ଣ ଜାଣ ପଶ୍ଚିମ ଦିଗରେ ପୁଣ ଯେ ଅସ୍ତ ଯେ କରିଲେ ଜାଣା। ନିଜେ କୃଷ୍ଣ କାଣା କଲେ? କାଁ କଲେ? ପୂର୍ବ ଦିଗର ସୂର୍ଯ୍ୟକେ ନେଇକରି ଟିକେ ବାଗିର ଅଟକ ବୋଇଲେ ଆର୍ ହାତ ଟିକେ ଆର୍ କରି କରି ଅଟକି ଦେ ବୋଇଲେ। ତେଣୁ କରି ଆଜ୍ଞା, ପ୍ରଶ୍ନଟେ ଭଲ ପ୍ରଶ୍ନଟେ ଆଜ୍ଞା। ତମେ କହୁଛ କେନ୍ ପ୍ରଶ୍ନ, ପୁରା ଭଲ ପ୍ରଶ୍ନଟେ। ଯେ ତାପରେ ନିଜେ କୃଷ୍ଣ ବୋଇଲେ, କାଁ ବୋଇଲେ? ଟିକେ ବାଗିର ଦବି ଦେ ବୋଇଲେ ସୂର୍ଯ୍ୟକେ, ପଶ୍ଚିମ ଦିଗେ ତୁଇ ଯାଇକରି ହଁ, ହଁ। ଅଟକି ଦେ ବୋଇଲେ। ଅଟକି ଦେ ବୋଇଲେ। ସୂର୍ଯ୍ୟ ଯେତେବେଲେ ଅସ୍ତ ହେଇଗଲା, ହଁ, ହଁ। ଜୟରଥ, ଏ ମୁଁ ବଚିଗଲି, ପ୍ରତିଜ୍ଞା କରିଥିଲା ବୋଲଛେ। ହଁ। ଜୟରଥକୁ ଅର୍ଜୁନ ଗୋ, ଜୟରଥକୁ ଅର୍ଜୁନ। ସତେ ବଧ କରିଥିଲେ ଜାଣ। ସତେ ବଧ କରିଥିଲେ ଜାଣ। ଏ ଶୁଣ ଶୁଣ ସଜନୀ, ଯାହା ପୁରାଣରେ ପ୍ରମାଣ। ଶୁଣ ଶୁଣ ସଜନୀ, ଯାହା ପୁରାଣରେ ପ୍ରମାଣ। ଏ ଦିନ କହୁଥିଲେ। ଦେ, ଦେ। ମୋର ଟିଟିଆର ମିଡିଆ କହୁଛେ, ଏଇଟା ଗୁଟେ ସୁଟିଂ କର। ଯେ ଗୁଟେ ଡଣ୍ ପାର୍ଟିରେ ଗୁଟେ ଢୁଲିଆ ଗୁଟେ ସିଗାରେଟ ପିସି କେ। କାଣା? ସୁଟିଂଟେ କର ଆର୍ ଛାଡ଼ବ, ହେଁ? ଆର୍ ପରେ କହେମି ତ ଲାଗି, ସହଦା ଇହାଦେ। ସେ ତ ରାହେତ ଦିନ କହୁଥିଲେ। ମୋର ଦର୍ଶକ ବନ୍ଧୁ ଦେଖୁନ୍, ଲାଇକ୍ କରବେ, ସବସ୍କ୍ରାଇବ କରବେ। ହଁ। ହଁ। ଏ ସେ ତ ଦିହିନକେ ରାଏତ କହୁଥିଲେ। ହଁ। ଏ ସେ ତ ଦିହିନକେ ରାଏତ କହୁଥିଲେ, ମୁଇଁ ରାଏତ କହୁଥିଲା। ସେ ତ ରାଏତକେ ଦିନ କହୁଥିଲେ, ମୁଇଁ ଦିନ କହୁଥିଲି। ତୋର ତ ପ୍ରେମରେ ଥିନ୍ ପଡ଼ି କରି ପଛେ ପଛେ ବୁଲୁଥିଲି, ଧୋକା ଦେଲା ମତେ ସତେ ଭୋଲି ଭାଲି। କାଁ କାନ୍ଦୁଛେ? କାଁ କାନ୍ଦୁଛେ? ଏ ମା, କାଁ ଏନ୍ତା ହଉଛୁ ଗୋ ବାବୁ? ହାରି ଦଉଛେ। ଏ ମୁଇଁ ଜାନି ନାଇଁ ଥିନି ତୁମର ସୁନ୍ଦରୀ ସହେଲି ମତେ ଏନ୍ତା ସଜା ଦେବା ଲୋ ବୋଲି। ମୁଇଁ ଜାନି ନାଇଁ ଥିନି ତୁମର ସୁନ୍ଦରୀ। ଏ ମୁଇଁ ଜାନି ନାଇଁ ଥିନି ତୁମର ସୁନ୍ଦରୀ ସହେଲି ମତେ ଏନ୍ତା ଧୋକା ଦେବା ଲୋ ବୋଲି। ମୁଇଁ ଜାନି ମୁଇଁ ବୁଝି ନି ପାରଲି, ଭଲ୍ କରି କହ, କାଁ? ଗାଏ ଚରେ ଚରେ ମୋର୍ ଦିନ ଗଲା। ହଁ, ହଁ। ଗାଏ ଚରେ ଚରେ କରି ଦିନ ଗଲା, ଗୋପୁରେ ରହେଲି। ଆଚ୍ଛା, ଆଚ୍ଛା। ଗାଏ ଚରେ ଚରେ ଦିନ ଗଲା। ହଁ। ତମେ ତ ହେ ଗୁଟେ ଠାଙ୍ଗେ ତାର ସାଙ୍ଗେ ସାଙ୍ଗ ନି ହଉତେ କେଁ ଗୋ? କାର୍ ସାଙ୍ଗେ? ସଫା କରି କହ, ମୁଇଁ ନି ବୁଝି ପାରବାର ପିଲା। ସାମାନ୍ୟ କହିଦେ ପରେ। ତମର ଆଡ଼େ ବି ଯାଉଛେ ମନ ଦୁଃଖ ନି। ନାଇଁ, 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 ମୁଁ ହେତିରେ ମନ ଦୁଃଖ ନାଇଁ। ତୋର ଘର ଦୁଆର ଇଟା କେନ୍ତା କରିଛୁ ଗୋ ମାମୁ? କେନ୍ତା? କନା କାଢୁଥିଲୁ କେଁ? ହେ ନାଇଁ ଥିଲା ମୋର୍ ଠାନେ ବଙ୍ଗଲା ମଟର ଗାଡ଼ି, ଗରିବ ଘରର ପିଲା ବୋଲି ସବୁ ଥିଲା ଗାଡ଼ି। ହେ ନାଇଁ ଥିଲା ମୋର୍ ଠାନେ ବଙ୍ଗଲା ମଟର ଗାଡ଼ି, କେନୁ ଆନି ପିନ୍ଧିଥିତି ତାକେ ପାସଲି। ଦୁତି ଗୋ। ଆପଣାର ବୋଲି ମନ ତାକେ ଦେଲି, ବୁଝିଲେନି ଥରେ ହେଲେ। ଇ ମୋର୍ ଭଲ ପାଇବାର ଦେଇ ଉପହାର ଚାଲିଗଲା ବହୁ ଦୂରେ। ରାମଚନ୍ଦ୍ର ଭଗବାନ ସୀତାର ପନତ କାନି ଧରିଥିଲେ କିନି ବବା। ଆଚ୍ଛା, ଆଚ୍ଛା। ପନତ କାନି ଧରିଥିନି ଭି। ହଁ। କେନ୍ତା ହେଲା? ହେ ଜୁଦାଇ, ଜୁଦାଇ, ତୋର ଜୁଦାଇ, ମୋର୍ ଧନ ରେ, ଦିନ ରାତ ମତେ କନ୍ଦୁଛେ। ଯେତେ ଲୁକ ଭିଡ଼େ ଥିଲେ ବି, କେତେ ଲୁକ ଥିଲେ ବି, ଏକଲା ଲାଗୁଛେ। କିନାର ପାଖେ ହେଲେ ବି ନାଇଁ ଶୁଭୁଛେ, ଆଖିର୍ ପାନି ଝରି ଯାଉଛେ। ମରି ଯିମି ଲେଖେ ଲାଗୁଛେ, ମୋର୍ ଧନ, ଧନ, ଧନ ମାଲି ଧନ ରେ, ମରି ଯିମି ଲେଖା ଲାଗୁଛେ। ଜୁଦାଇ, ଜୁଦାଇ, ତୋର ଜୁଦାଇ, ମୋର୍ ଧନ ରେ, ଦିନ ରାତ ମତେ କନ୍ଦଉଛେ। ମରି ଯିମି ଲେଖେ ଲାଗୁଛେ, ଏ ମୋର୍ ଧନ, ଧନ, ଧନ ମାଲି ଧନ ରେ, ମରି ଯିମି ଲେଖେ ଲାଗୁଛେ। ହେ ମୋର୍ ରାଧା ମାଇ ଭଲ୍ ଲାଗେ, ମୁଇଁ ଏନ୍ତା ହଉଛେ, ମୋର୍ ମାଇ ଭଲ୍ ଲାଗେ କହିଲି। ଓହୋ, ତମର ମାଇ କେନ୍ ଦେଲି? ହଏ। ହେନ୍ତା ନି ବୋଲତ ନା ଗୋ। ହେଟା ତ କହୁ, ଏ ମା, ଜୁଦାଇ, ଜୁଦାଇ ବୁଝେ, ବୁଝି ନି ପାରଲି ଗୋ। କି ବୋଲବା କେ ଜୁଦାଇ, ଜୁଦାଇ ବୋଲେ ନି ସୋର ପାଇଲୁ କେ? ହଁ। ଏ ପିଟା ମରେ ଯେନ୍ ହଉଥିଲେ। ହଏ, ହଏ। ଠିକ ଅଛେ ପିଲା, ଆରେ ମୁଇଁ ଯାଉଛେ, ତମର ମାଇକେ ଆନି ଦେମି। ଯାଉଛେ।